ହାଏ ଫ୍ରେଣ୍ଡସ୍ ମାନେ, ଏଟା ରହିଛେ ଆମର୍ କଦଲୀ, ଝୁଲେର୍, ମଟର୍ ଚନା, ଆଲୁ, ଇ ସବୁ ଇଟା ସିଝେଇକି ରେଡ଼ି ହେଇଗଲାନ। ଏଥିରେ ତିଆରି ହେବା ମିକ୍ସ ତରକାରୀ। ତାର୍ ଲାଗି ଇଟା ମସଲା ଅଛି, ପାତଲଘଣ୍ଟା ଅଛି। ତ ଇଟା ମୁଇଁ ସବୁ ସିଝେଇକି ରେଡ଼ି କରିଦେଇଛେଁ। ଇହାନି କିନି କଢ଼େଇରେ ତେଲ୍ ବସେଇକିରି ମସଲାକେ ପହେଲା ଭାଜିଦେମା। ମସଲାକେ କଷମା ଟିକେ ଟିକେ। ମସଲା କଷି ହେଇଗଲା ପରେ କିନି ଗରମ ମସଲା, ହଲ୍ଦି ଆଉ ସ୍ୱାଦ ଅନୁସାରେ ନୁନ୍ ଦେମା ଆର୍ ଭଲସେ କଷମା ଏଟାକେ। ଭଲସେ ଟିକେ କଷି ହେଲେ ଭଲ୍ ଲାଗ୍ବା ତାର୍ ଟେଷ୍ଟ ଟିକେ ମିକ୍ସ ତରକାରୀ। ତ ଏନ୍ତା ମିକ୍ସ ତରକାରୀ କିଏ କିଏ ବନେଇକିରି ଖେଇଛ ଆଉ କିଏ କିଏ ନି ଖେବାର୍ ତେଲ୍, ଜରୁର୍ କମେଣ୍ଟରେ କହେବ। ଆଉ ଯେନ୍ ଯେନ୍ ମାନେ ନି ଖେବାର୍ ତେଲ୍, ଥରେ ଜରୁର୍ ଟ୍ରାଏ କରିକରି ଖେଇ ଦେଖବ, ବହୁତ ବଢ଼ିଆ ଲାଗ୍ସି। ତ ମସଲା କଷି ହେଇଗଲା ପରେ ପାତଲଘଣ୍ଟା ଦେଇଦେମା। ପାତଲଘଣ୍ଟା ବି କଷି ହେଇକି ରେଡ଼ି ହେଇଗଲାନ, ଲଟପଟ ପାକ୍ ହେଇକରି ରେଡ଼ି ହେଇଛେ। ଦେଖୁନ୍, ବହୁତ ସୁନ୍ଦର ଭାଜି ହେଇଛେ ମସଲା। ତ ଇହାଦେ ସବୁକେ ଏଇଟା ଦେଇଦେମା। ଏଇଟା ତ ଆଗରୁ ସିଝିକି ରେଡ଼ି ହେଇଗଲାନ। ଏସବୁକେ ମିକ୍ସ କରି କରିକିନି ଭଲସେ ଏଇଟାକେ ଘାଣ୍ଟି ଦେମା। ଆଉ କିନି ବେଶୀ ନି, କମ୍ କମ୍ ପାଏନ୍ ଟିକେ ଟିକେ ଦେଇଦେମା, ଝୁଲ୍ ଝୁଲ୍ କର୍ମା ଟିକେ। ତ ଆପଣମାନେ ଯଦି ଝୁଲ୍ ବେଶୀ ନି କରନ୍ ବେଲେ ପାଏନ୍ ନି ଦେଲେ ବି ଚଲ୍ବା, ଟିକେ କମ୍ ଦେବେ। ମୁଇଁ ଟିକେ ଝୁଲ୍ ଝୁଲ୍ କରିମି ବେଲେ ଟିକେ ବେଶୀ ଦେଇଦେଇଛେଁ। ତ ଏଟାକେ ପାଏନ୍ ଦେଇକରି କିନି 5 ମିନିଟ୍ ବାଗି ଛାଡ଼ିଦେମା, ଯେନ୍ତାକି ସିଝବା ସବୁ, ଫିର୍ ଘେ ମସଲାରେ ଡବକି ଯିବା। ଡବକି କରିକିନି ରେଡ଼ି ହେଇଗଲାନ। ଦେଖୁନ୍, ବହୁତ ସୁନ୍ଦର ହେଇଛେ, ବାସ୍ନା ବି ବହୁତ ଭଲ୍ ଆସୁଛେ ଆଉ ବହୁତ ଟେଷ୍ଟ ବି ଲାଗ୍ବା ବୋଲି ମୋର୍ ଆଶା। ତ ଫାଇନାଲି ରେଡ଼ି ହେଇଗଲା ଆମର୍ ଇଟା ମିକ୍ସ ତରକାରୀ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବାର୍ ନି ଭୁଲବେ।